Hello guys, good morning. Good morning. ଆଉ ଆମେ ଏଇଟା ବାହାରି ଗଲୁ କମ୍ପ୍ୟୁଟର କ୍ଲାସ୍। ଆଉ ଆଏଜ୍ ଅଛି ଆମର୍ ଏକ୍ଜାମ୍। କାଏଁ ଏକ୍ଜାମ୍? କାଏଁ, ମୋର୍ ଅଛି ଫଣ୍ଡାମେଣ୍ଟାଲର ଆଉ ଦିଦିର ଅଛି କାଣା? C। C ର। କେନ୍ତା ଦେମୁ ଯେ କିଏ ଜାନ? ନି ପଢ଼ି, ପଢ଼ା ଲେଖା ଜିରୋ କରୁଥିଲୁ। ହେଲେ କେନ୍ତା ଏକ୍ଜାମ୍ ଦେମୁ ଯେ କିଏ ଜାନିଛେ, ରିଜଲ୍ଟ ବି କେନ୍ତା ହେବା ନି ଜାନି। ବଟ୍ ଫାର୍ଷ୍ଟ ଟାଇମ୍ ଗଲୁ କି ନି ଏକ୍ଜାମ୍ ଲେଖି କହୁଛନ୍ କଥା କାଣା, हमर ସେଣ୍ଟର ର ଏନ୍ତା ପୁରା ପ୍ରାଙ୍କ କରସନ୍ हमर ସାଙ୍ଗେ। ଜାନଲ ତ। ନି ଯାଉଥାଏ ବେଲେ ଏକ୍ଜାମ୍ ଲେଖବ କହେନା ଦେଖୁଛ। ପୁରା ଗଲୁ କି 2 ଦିନ ଗଲୁ କି ଏକ୍ଜାମ୍ ଲେଖି ଦଉଛନ୍ ଆମକେ। ମଗୋ, ଥଣ୍ଡା ବି ଲାଗୁଛି। ଆଉ ବହୁତ ଥଣ୍ଡା ୟାର ଆମର। ତୋର ଆଇଡେଣ୍ଟିଟି କାର୍ଡ କାହିଁ ଦେଲୁ ରେ? କାହିଁର ଆଇଡେଣ୍ଟିଟି ନାଇଁ ନ ହୋ, ମୋର ଆଇଡେଣ୍ଟିଟି ନାଇଁ ନ। ଦିଦିର ଆଇଡେଣ୍ଟିଟି ଅଛେ। ନୁହଁ ହେନ ଷ୍ଟୁଡେଣ୍ଟ। ଧର ତମ। ହଁ, ଦୁଖି ଯାଉଛି। ଦେଖ, ମୋର ଦିଟା ମୋବାଇଲ। ଦିଦିର ଦୁଇଟା ମୋବାଇଲ। ଗୁଟେଟା ବିଲେଇ ବାଲା, ଗୁଟେଟା ପରୀ ବାଲା। ପରୀ ବାଲା। ଏକ୍ଜାମ୍ ଲେଖାମୁ ବେଲେ ବତାବ ଟିକେ। ଏକ୍ଜାମ୍ ଲେଖମୁ ବେଲେ ଆମେ ତମକେ ଯେଟାକେ ବି ଦେଖାମୁ ଯେ ଆମକେ ଟିକେ ଟିକେ ବତାବ ଗା। ଥଣ୍ଡା ଲାଗୁଛି ତ। ଥଣ୍ଡା ଲାଗୁଛି ଆମର ଦି ବହୁତ ସାରା। ଜାନଲ ତ, ସ୍ୱେଟର ବି ନି ଉଡ଼ି ଜାନିଛ ତ। କେନ୍ ଅଛେ ଯେ ନିନ ତ? ସ୍ୱେଟର ନି ନ ଗା। ଆମର ହେତ୍କି ଗରିବ ଆଉ ଆମେ, ବୁଝଲ ତ। ଦେଖୁଛ, ମିନକା ଲେଖେ ଯିସୁଁ ସବୁଦିନ। ଦେଖୁଛ, ଗୁଲଗୁଲା ସେ ଅଞ୍ଜଲି ବି ନି ଉଠାବ। ଦିଦି। ଖୁବ୍ ଜନ୍ ଏକ୍ଜାମ୍ ଲେଖାମେ ସବକେ ବାଗି। ହଁ। ହଁ। ଏଇଟା ଦିଦି ନାନୀ ଗୁଟାକେ କଲ୍ କରୁଛନ୍। ଦୁଖେ ଯିସି ୟାର। ଇଟା ଆମର୍ ସ୍କୁଲ, ଆମେ ଇନେ ପଢୁଥିଲୁ। ଏଥର ବହୁତ ସୁନ୍ଦର ହେଇଯାଇଛେ, କେବେ ଗୁଟେ ଭିତରକେ ଗଲେ ଦେଖାବି। ନ୍ୟୁ ରିପେୟାରିଂ ହେଇକିରି ବହୁତ ସୁନ୍ଦର ଭିତରେ ପାର୍କ ଲେଖେ କରିଦେଇଛନ୍, ଦେଖିଥ। ଇଟା ଗୁଟେ ଆମର୍ ହଷ୍ଟେଲ ହେ, ସେ ଯେନ୍ ଦେଖାଲି ନି କାଏଁ ସ୍କୁଲ, ହେଟା ଆମର୍, ମାନେ ଇଟା ହଷ୍ଟେଲ ହେ, ହେ ସ୍କୁଲର। ଆଉ ହେନେ ଗୁଟେ ବାବୁଟେ ବସିଛେ, ଦେଖ ଦିଶୁଛେ କି ନି ଯେ କହି ନି ପାରେ, ଝାପ୍ସା ଝାପ୍ସା ହିଁ ଦିଶୁଥିବା। ଦେଖ। ଆମେ ଏକ୍ଜାମ୍ ଲେଖିକେ ଆଜି ବସିଛୁ, ଆମକେ କ୍ୱେଶ୍ଚନ୍ ପେପର୍ ନୁହା ଦିଅ, ତ ଦିଦି ଟିକେ ପଢୁଛନ୍, କାଣା ଲେଖିବି ବୋଲି। ବାହାଘର ବେଲେ ପାଇବ ନା। କେନ୍ତା ଲେଖବ ଟିକେ କହିଦିଅ। ଗାଇସ୍ ମାନକେ ଟିକେ କହିଦିଅ କେନ୍ତା ଲେଖବ ଯେ। It is less than, less than. ହେନ୍ତା ଲେଖିବି। CD dot dot dot. ଡର ଲାଗୁଛି କିଛି ବି କରି। ଦିଦି ମାନଙ୍କର ଅଛେ, ମାନେ କାଁ କହିବି, 80 ମାର୍କର ତାଙ୍କର ପ୍ରାକ୍ଟିକାଲ 20 ମାର୍କ, ହେଲେ ମୋରଟା 100। ହାଇ ଗାଇସ୍, हमर ଏକ୍ଜାମ କ୍ୟାନସେଲ ହେଇଗଲା। हमରଟା ସିଧା TCA exam ଲେଖିଲୁ, କେତେ ଖୁସ୍। ଆଉ ଇଏ ବେଡ଼ି କେନ୍ତା ଲେଖିଛେ ଯେ ପୁରା ଭୁଲ କରିଦେଇଛେ। ହେଲେ ମୁଇଁ କାଁ ଜାନି, ଏଇନା ୱାନ୍ ୱାର୍ଡ ବେଲେ, ମାନେ କାଁ କହିବି, ଦେଖ କେନ୍ତା ଲେଖିଛେ, ରହ ଦେଖ, ଭୁଲ ହେଇଛେ କି ନି? ଆମେ କରିଦେଇଥିଲୁ ଯେ ଭଲ୍ ନି ଲାଗଲା ତାକେ, ପୁରା ଭୁଲ ବହରାଲା, ତାନୁ ସେ କରିଛେ ପୁରା ଭୁଲ। ଦୁଇଟା ଷ୍ଟେପ୍ ଖାଲି ଲେଖିଛେ ବେଲେ 1 ମାର୍କ କା। ଫ୍ରେଣ୍ଡସ୍, ମୁଇଁ ଆଜ୍ କାଣା କରିଦେଲି, ନାନୀ ଆଉ ଠିକ୍ ଆନ୍ସର ବତେଇଥିଲେ। ଦେଖେ ଭାଇ ଧନ। କେନ୍ତା କରିଛେ? 212 ନା? ଆଉ? ଓହୋ। ନାନୀ ଆଉ ଠିକ୍ ଆନ୍ସର ବତେଇଥିଲେ, ହେଲେ ମୋର୍ ବୁଦ୍ଧି ଦେଖ କାଣା କରିଛେ ଆଜକା। ତାଙ୍କରଟାକେ ଭୁଲ କରିକିରି ମୋରଟା ରାଇଟ୍ କରିଛେ, ଲେକିନ୍ ମୋରଟା ଗଲତି ଅଛେ। ବୁଦ୍ଧି ଠାକୁର, ପର ବୁଦ୍ଧି କୁକୁର କହିକି। ଆଉ ମତେ କେତେ ଥର ଏନ୍ତା ଏନ୍ତା ଉଲ୍ଟି ଉଲ୍ଟି ଦେଖିଛେ ଯଦି କହ, ମତେ ଡର ଲାଗି ଯାଉଥାଏ। ଭୁଲ ଅଛେ କହିକିରି ଦିଦିକେ ଏନ୍ତା ଏନ୍ତା ଦେଖେ ପଡ଼ିଲେ ହେଣ୍ଟି ହେଣ୍ଟି। 112, 14। ଆଦେ ଯାଉଛନ୍। ଆମେ ଫେର୍ ଏନ୍ତା ଯାଉଥିଲୁ ସାଇକେଲ ଥିକା ଯେ। ସ୍କୁଲ ଛୁଆଗୁରା କେନା ଦେଖିକିରି ମୋର୍ ସ୍କୁଲ ବେଲର କଥା ମନେ ପଡ଼ିଗଲା। ଥରେ ଆମେ ଯାଉଥିଲୁ ସ୍କୁଲ ହେଲା ବେଲେ, ମୁଇଁ ହେତେବେଲେ ପଢୁଥିଲି 6 କ୍ଲାସ୍। ଆଉ ମୁଇଁ ଭଲସେ ବି ସାଇକେଲ ନି ଜାନିଥିଲି ନ, ଆଉ ନା ମୋର୍ ଭାଇ ଗୁଟେକେ ଆଉ ମୋର୍ ବହେନ୍ ଆଉ ମୋର୍ ଇୟର ବ୍ୟାଗ୍ ଥିଲା। ହେଲେ ନା ଗୁଟେ ହଇ ବନ୍ଧ ପାଏର୍ ବେଲେ କାଣା ପୋଖରୀର ମାନେ ପାଏର୍ ଥିଲା। ବନ୍ଧ ପାଏର୍ ଥିଲା। ହେଲେ ସେନେ ହେଲେ ସେ ମାନେ ମୁଇଁ ବସେଇଥିଲି ମୋର୍ ବହେନ୍ ଆଉ ମୋର୍ ଭାଇକେ। ହେଲେ ସେ ମୁଇଁ ଭଲସେ ବି ଚଲେଇ ନି ଜାନିଥିଲି, ଆଉ ସେ ଜାଗାରେ ରାସ୍ତାଟା ଛୋଟ୍ ବି ଥିଲା, ଆଉ ମୁଇଁ ସେ ଜାଗାରେ ଚଲାଲି ବେଲେ ଏନ୍ତା ପଡଲୁ ଯେ ନା ଡାଇରେକ୍ଟ ଖେତ୍ ତଲେ, ଆଉ କାଦୋ କାଦୋ ହେଇଗଲୁ, ଜାନଲ ତ। ଏନ୍ତା ମୋର୍ ହାଇସ୍କୁଲ ବେଲର୍ କଥା। ଆର୍ ଟୁକେଲ୍ ଗୁରା ଆଉଛନ୍, କେନ୍ତା ଖୁସ୍ ଖୁସ୍ ଲାଗୁଛନ୍ ଦେଖ। ଇଟା हमर ନ୍ୟୁ ବାଲା, ନ୍ୟୁ ନ୍ୟୁ ବାଲା ବନିଛେ ଦେଖ। ବରଗଡ଼ ନେ ଅଛେ, ଆଇବ ବେଲେ। ଏ, ଇଦି ଢୁକି ଯିବ କହିଦିଅ। ଇଦି ଢୁକି ଯିବ କହ। କେନେ ମିଲସି ଯେ କାଁ କାଁଟା ଯେ ତ ନି ଦିଶବା। କାଇଛିରେ? କାଁ କାଣା ଅଛି ଦେଖୁନ ଦୁକାନ। ଏଟା ଆମେ ଷ୍ଟେସନାରୀ କେ ଆସି ଯାଇଥିଲୁ, ଆଉ ଇନେ ଅଛି କେତେ ପ୍ରକାର ମସ୍ତ ମସ୍ତ, ଦେଖ ଟିକେ। ଦେଖ। ଆଉ ଇ ସାଇଡ୍ ରେ କପଡ଼ା ଅଛି ବହୁତ ସାରା। ଇଟା ଆମର ବନଗାଁରେ ଅଛେ, ନ୍ୟୁ ଦୁକାନ ଆଏ। ହେ ସବୁଥି କେନ୍ତା ଏତି ସବୁଥି ଇଦି ଫେର୍ ଆଉ ଫିର୍ ବନବାର୍ କେ ଯାଉଛେ, ଇଦି ବନୁଛେ ଘର୍ ଗିରା। ମାନେ ନିହା ବନି ସରେ। ଆଉ ଏଇଟା ଗୁଟେ କାଁ ଗ୍ରାଇଣ୍ଡିଙ୍ଗ ଗ୍ରୁଣ୍ଡିଙ୍ଗ କମୋଡ ବହୁତ ସାରା। ଏନେ ବହୁତ ସାରା ଡିଜାଇନ ର ଅଛେ ଆଲମାରି, ଇଗିରା ହେଇଗଲା ସୁକ୍ତି ଡ୍ରମ୍, କାଁ କାଁ ଇ ସବୁ ଅଛେ ଦେଖ। ଯଦି ଆସବ ଆମର ବନଗାଁ କେ ବେଲେ ବୁଲି ପକାବ ଦିନେ।